ଶାଢ଼ୀ ଦେଖୁନ୍। କଲର ଚିନା ପାଟରୁ ଷ୍ଟାର୍ଟ କର୍ମା। ଦେଖୁନ୍ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଇ କଲର ହିଁ ଜିନା, ତାର ମାନେ ଯେନ୍ ପିନ୍ଧିଥିଲେ, ଏଟା ଡିମାଣ୍ଡ ବି ବହୁତ ତାର। ଏଟା ଅରେଞ୍ଜ କଲର ଏଟା। ପୁରା ସୁନା ବାଗିର ଆଉ। ଏଟା ହେଲା ତାର ଆଁଚଲ। ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍, ଗର୍ଜିୟସ୍ ଅଛେ ଦେଖୁନ୍, ପୁରା ଚମକ ବି ପୁରା ବହୁତ ବଢ଼ିଆ ଲାଗୁଛେ। 8500। 8500 ଟଙ୍କାର ଶାଢ଼ୀ ଦେଖୁନ୍, କେତେ କ୍ୱାଲିଟି ଦେଇଛେ ଦେଖୁନ୍ ଶାଢ଼ୀ। ଏ ଦେଖୁନ୍। ଏଟା ଯେନ୍ ମାନେ ବାଉନୁଛନ୍, ଏଇ ଶାଢ଼ୀ ଦେଖିଦେଲେ କି ଆଉ ତାଙ୍କର ତାର ଆଁଚଲ ବି ଦେଖୁନ୍। ବାଉନି ବି ନା ପାରନ୍, ଏଟା ହେଲା ଆଁଚଲ। ଦେଖୁନ୍। ଆଉ ବଡି ଦେଖୁନ୍, ପୁରା ଗୁଟେ ପୁରା ଅଫିସିଆଲ। 15,500। 15,500। ପୁରା ଏଇଟା ଅଫିସ, ମାନେ ଅଫିସ ପିନ୍ଧି କରି ଯିବାର ଲାଗି। ଅଫିସ ପାତି ଯିବାର ଲାଗି ଦେଖୁନ୍, ମାନେ ଯେନ୍ ସପ୍ତା ମାନଙ୍କର କାମ ହେଇଛେ ଟିକେ ଦେଖୁନ୍, ଛୋଟ ଛୋଟ ସପ୍ତାର ପୁରା କ୍ୱାଲିଟି ଦେଇଛେ ଏକା ଦେଖୁନ୍, ଶାଢ଼ୀର ଆଁଚଲ ଦେଖୁନ୍, ବଡିଟା ଦେଖୁନ୍। 7000 ଟଙ୍କା। 7000 ଟଙ୍କାରେ ଯିଏ ନେବା ଏକା ବହୁତ ବଢ଼ିଆ ଦିଶବା ଦେଖୁନ୍ ଶାଢ଼ୀଟା। ବହୁତ ବଢ଼ିଆ ଦିଶେ, ଆପଣ ମାନେ ଘିନବାର ଲାଗି ପାଇବେ। ଦେଖୁନ୍ କେତେ ବଢ଼ିଆ ପୁରା ତଲେ ସପ୍ତା, ଉପରେ ସପ୍ତା, ଦୁହି ସପ୍ତା ଦେଇକରି ଏଟାର ଦାମ 9200 ଟଙ୍କା। 9200 ଟଙ୍କା। ଦେଖୁନ୍, ଗୁଟେ ସପ୍ତା ଦାମ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ଏଟା ନୂଆଟା ଆଇଛେ ଦେଖୁନ୍। ମିକ୍ସ ଉପରେ। ମିକ୍ସ ଉପରେ ଏଟା। ପୁରା କ୍ୱାଲିଟି ପିଓର ବାଗି ଚମକ ଅଛେ ଦାଦା। ପିଓର ବାଗି ପୁରା ଚମକ ଅଛେ, ଏ ଦେଖୁନ୍। କେନ୍ତା କେନ୍ତା ଡିଜାଇନ। ବଢ଼ିଆ ଲାଗଲା ଦାଦା, ମିକ୍ସ ପାଟର ଏଟା ଗୁଟେ ପୁରା ବହୁତ ବଢ଼ିଆ କଲେକ୍ସନ ଟେ ଅଛେ। ପୁରା ରହି ଯାଇଛି ଦାଦା ଏଟା ଦେଖୁନ୍, ଏଟା ହେଲା ଆଁଚଲ। ଯାର ବିହା ବରପନା କି ଅଛେ ଦେଖୁନ୍, ନେବେ ବେଲେ ଦେଖୁନ୍। 7000। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ଫେର୍ ପହଞ୍ଚି ଗଲିନ ଗୁଲଶନ ମେହେର ଦାଦା ଘରକେ। ଆଉ ଗଲା କାଲି ଦେଖିଥିଲା କଟନ ଶାଢ଼ୀର ଭିଡିଓ, ଆଉ ଆପଣମାନଙ୍କୁ ସମସ୍ତଙ୍କୁ ଫେର୍ ନିଉତା ଦଉଛେ ଆଜିକା ରାମଚଣ୍ଡୀ ମନ୍ଦିର ପ୍ରତିଷ୍ଠା ମହୋତ୍ସବର ଲାଷ୍ଟ ଦିନେ। ଆପଣମାନେ ସମସ୍ତେ ଆମର ପାଖର ଅଞ୍ଚଳର ଅଛନ୍ ବେଲେ ସମସ୍ତେ ଦେଖି ଆସୁନ୍। ଆଉ ବହୁତ ଭବ୍ୟ ଯାତ୍ରା ଚାଲିଛେ, ମୀନା ବଜାର ବି ବହୁତ ବଡ଼ଟା ଆସିଛେ, ସମସ୍ତେ ଯାତ୍ରା ଯଦି ଦେଖିକରି ଏନ୍ଜୟ କରୁନ୍। ଆଉ ଯେନ୍ ଫେର୍ ଯାତ୍ରା ଦେଖି ଆଉଛନ୍ ବି ଯଦି ସମ୍ବଲପୁରୀ ଶାଢ଼ୀ ଘିନବାର ଇଚ୍ଛା ଲାଗୁଛେ, ଆପଣମାନେ ଗୁଲଶନ ମେହେର ଦାଦା ଘରକେ ଆସିକରି ଶାଢ଼ୀ ମାନେ ବି ଦେଖି ଦେଖି ନେଇ ପାରବେ। ତ ହେନ୍ତା ପତ୍ରିକା କଲେକ୍ସନ ମାନେ ଆଜିକା ଆସିଯାଇଛେ, ଯେନ୍ଟା କି ହେଲା ପାଟ ଶାଢ଼ୀର ଏକ୍ସକ୍ଲୁସିଭ କଲେକ୍ସନ। କେନ୍ତା ଶାଢ଼ୀ, ପାଟ ଶାଢ଼ୀ କେତେ ପ୍ରାଇସରେ ମିଲୁଛେ ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ପାଟ ଶାଢ଼ୀ ଦେଖମା, ଖାସ୍ ରେମୁଣ୍ଡା ଗାଁରୁ, ଆଉ ବହୁତ ଶସ୍ତାରୁ ଶସ୍ତା ରେଟ୍ରେ ତାକର୍ ମିଲି ଯାସି। ତ ଚାଲୁନ୍ ବିନା ଡେରିରେ ଷ୍ଟାର୍ଟ କରମା ଆଉ ଦେଖମା ଏକ୍ସକ୍ଲୁସିଭ ପାଟ ଶାଢ଼ୀ ଖାସ୍ ରେମୁଣ୍ଡା ଗାଁରୁ। ନା ଦେଖୁନ୍, କଟନ ଶାଢ଼ୀର ହ୍ୟୁଜ୍ ଷ୍ଟକ୍, ପୁରା କେତନି କେତେ ଷ୍ଟକ୍ ଅଛେ। ଏଟା ଗଲା କାଲିର ଭିଡିଓରେ ସବୁ ଶାଢ଼ୀ ଦେଖା ହେଇଥିଲା। ଆଉ ଆଜିକା ଦେଖୁନ୍, ପାଟ ଶାଢ଼ୀର ବି ନୂଆ ଷ୍ଟକ୍ କେତନି କେତେ ଆସିଯାଇଛେ, ଇହାନି ସବୁ ଶାଢ଼ୀଟା ଗୁଟ ଗୁଟ କରି ଦେଖମା। ତ ଯାଉ ଡାଇରେକ୍ଟ ଦାଦା ନୁ ପେରମା। ତ ଗୁଲଶନ ଦାଦା, ଫେରକେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଆଉ ଗାଁଟା ହଉଛେ ରେମୁଣ୍ଡା, ୟୁକୋ ବ୍ୟାଙ୍କ। ରେମୁଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଘର ଅଛେ। 100 ମିଟର ଦୂର। 100 ମିଟର ବି ନା ହୁଏ ଦାଦା। 100 ମିଟର ବି ନା ହୁଏ, 70-80 ମିଟର ହେବା। ପୁରା ଲଙ୍ଗ ଜମ୍ପ ଦୁଇ ଥର ଡେଗଲେ ଦିଶୁଛେ ୟୁକୋ ବ୍ୟାଙ୍କ। ରୋଡ ନୁ ଠିଆ ହେଲେ ଦିଶବା ଘର। ୟୁକୋ ବ୍ୟାଙ୍କ ଯେନ୍ ମାନେ ଆସବେ, ଦାଦା କେ ନମ୍ବର ଯେନ୍ ଦିଆ ହେଇଛେ, 9861762352 ନମ୍ବରରେ କଲ୍ କରବେ। କଲ୍ କରବେ। ଯେ ଦାଦା ଯାଇକରି ନିଜେ ଯେତ୍କି ଭିଡ ଥିଲେ ବି ମୁଇଁ ଯାଇ ନା ପାରଲେ ଭିଲ୍ ଭାଇ ଯିବା, ବାପା ଅଛନ୍, ଆଉ ଗୁଟେ ପିଲା ଭିଲ୍ ଅଛେ, ଯେ ହେଲେ ଭିଲ୍ ଯେ ହେଲେ ଯାଇକରି ରିସିଭ କରିକି ଆନବେ। ଆଉ ଆପଣ ସୁବିଧାରେ ଦେଖି ପାରବେ। ହଁ। ଏଟା ପାଟ ଶାଢ଼ୀ ମାନେ ଦେଖି ଦେଖି ନିଆ ନିଆ ନେଇ ପାରବେ। ଆଉ ଯେନ୍ ମାନେ ତ ଆସି ନା ପାରନ୍, ଯୋଉ ବହୁତ ଦୁରିଆ ଦୁରିଆ ନୁ ଯେନ୍ ମାନେ ଅଛନ୍, ଅନଲାଇନ ମଗାଲେ ବି। ବହୁତ ଦୁରିଆ ନୁ ମଗାଉଛନ୍। କାହେ ଦିଲ୍ଲୀ, ମୁମ୍ବାଇ, ବେଙ୍ଗଲୋର, କେତେ ଦୁରିଆ ପଠଉଛନ୍ ଯେ ପୁରା ନାଇଁ କହନ। ଆପଣ ମାନେ ବି ଯଦି ପହଞ୍ଚି ନା ପାରନ୍ ବେଲେ ମଗାଲେ ବି ବହୁତ ସୁବିଧାରେ ଆଉ ବହୁତ ସେଫ୍ଟିରେ ପଠାସନ୍ ଶାଢ଼ୀ। ଆପଣଙ୍କର ନିକେ 6ରୁ 7 ଦିନ ଭିତରେ ପହଞ୍ଚିଯିବା, ଯେନ୍ ମାନେ ଷ୍ଟେଟ୍ ବାହାରେ ଅଛନ୍, ଆଉ ଓଡ଼ିଶା ଭିତରେ ଥିଲେ ତ 2ରୁ 3 ଦିନ ଭିତରେ ପହଞ୍ଚିଯିବା। ଆଉ ଯେନ୍ ଶାଢ଼ୀଟା ପସନ୍ଦ କରବେ, ଅର୍ଡର କରବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠାବେ। ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣଙ୍କୁ ଟ୍ରାକିଂ ଆଇଡି ବି ଦିଆ ହେବା, ଯେନ୍ଟା କି ଆପଣ ଟ୍ରାକ୍ କରବେ ବେଲେ କେତେ ଦୂର ପହଞ୍ଚିଲା, କାଣା ପହଞ୍ଚିଲା ଯେ ଆପଣ ସବୁ ଜାନି ପାରବେ। ଜାନି ପାରବେ। ଆଉ ଗୁଟେ କଥା ବି, ଆମର ଓଡ଼ିଶା ଭିତରେ ଚାର୍ଜେସ୍ ଫ୍ରି ରହେବା। ଆଉ ଓଡ଼ିଶା ବାହାରେ ଚାର୍ଜେସ୍ 50 ଟଙ୍କା। ଶିପିଂ ଚାର୍ଜ 50 ଟଙ୍କା ଖାଲି। ଓନ୍ଲି 50 ରୁପିଜ। ହଁ। ଆପଣ ଯେତେ ଦାମର ବିଲ୍ ନେବେ ବେଲେ 50 ଟଙ୍କା। 50 ଟଙ୍କା ଚାର୍ଜେସ୍ ରହେବା। ଏଇଟା ହେଲା ଦେଖୁନ୍ ସବୁ ପ୍ରୋସେସ, ଘିନା ବିକା ପ୍ରୋସେସ। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା ପାଟ ଶାଢ଼ୀ? ଆଜିକା ପାଟ ଶାଢ଼ୀ ତ ଆମେ ଯେନ୍ତା ଦେଖାସୁଁ, ମିକ୍ସରେ ଦେଖାସୁଁ, ଅରିଜିନାଲରେ ଦେଖାସୁଁ, ସପ୍ତା ଉପରେ ଅଛି। ତାପରେ ଧଡ଼ି ସପ୍ତା ଉପରେ ଭିଲ୍ ଗୁଟେ ଯୁଡ଼େ ବାହାରି ପାରେ। ସବୁ ନୂଆ ନୂଆ ଭେରାଇଟିଜ, ହଁ, ପୁରା ବିହାଘରିଆ ସ୍ପେଶାଲ। ଯେନ୍ଟା ବିହା ବରପନ ବେଶୀ ଲାଗ୍ସି, ହେନ୍ତା ଶାଢ଼ୀ ମାନେ କେ। ହଁ। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା, ବେଶୀ ନାଇଁ କୁହନ, ଲୋକ୍ ତ ପୁରା ଟାକଲେ ନ କେତେ ବେଲୁ ଦେଖବାର୍ ଲାଗି ଶାଢ଼ୀ। ଦେଖମା ଦାଦା। ପହଲା ଆମେ ଆଜି ମିକ୍ସରେ, ପ୍ଲେନରେ ଦେଖମା। ପ୍ଲେନରେ ଦେଖମା। ପ୍ଲେନରେ ଦେଖମା। ଏ ଦେଖୁନ୍। ଏଇଟା ଦେଖୁନ୍। ଏଇଟା ବିହା ବରପନ କେ ବହୁତ ବିହା ବରପନ ଲାଗି ବହୁତ ବହୁତ ଡିମାଣ୍ଡିଂ ଶାଢ଼ୀ। ଦେଖୁନ୍, ଏଇଟା ଦେଖୁନ୍, 5500 ଟଙ୍କା। 5500 ଟଙ୍କା, କ୍ୱାଲିଟି ଦିଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏ ଦେଖୁନ୍। ପୁରା ନୂଆ ଷ୍ଟକ୍ ଆସି ଯାଇଛେ। ନୂଆ ଷ୍ଟକ୍ ଆସି ଯାଇଛେ, ଏଇଟା ଦେଖୁନ୍, 5300। 5300 ଟଙ୍କା। ହେଲା। ଏ ଦେଖୁନ୍। ଫରକ ବେଲେ ଆପଣ ଦେଖୁନ୍, ଏ ଦେଖୁନ୍ କମ୍ ଚଉଡ଼ା ଅଛେ, ଏଟା ଦେଖୁନ୍ ଟିକେ ବେଶୀ ଚଉଡ଼ା ଅଛେ। ଏଇଟା ବି 5300 ଥିଲା। ହଁ। ଲେକିନ୍ ଏଥି 200 ଟଙ୍କା ବଢ଼ିଛେ। ବଢ଼ି ଯାଇଛେ, ଯେନ୍ତା ପୁରା ଆମେ ଯେନ୍ଟା ବଢ଼ିଥିସି, କମିଥିସି, ସବୁ କହେସୁଁ। କହିଦେସୁଁ। ଏ ଦେଖୁନ୍, 5300। 5300 ଟଙ୍କା। ଆପଣଙ୍କୁ ନୂଆ ଡିଜାଇନର ଶାଢ଼ୀ ଯୁଡ଼େ ଦେଖାମି ଆଜି। ଆଜିକା ପୁରା ଦେଖୁନ୍ ନୂଆ ନୂଆ ଖାସିୟତ କଲେକ୍ସନ। ଦେଖୁନ୍, 5500। 5500 ଟଙ୍କା ଦେଖୁନ୍। କଲର ମାନେ ପୁରା ଦାଦା କଲରଫୁଲ ଶାଢ଼ୀ ମାନେ ଅଛେ। ଏ ଦେଖୁନ୍, 5300। 5300 ଟଙ୍କା। ଦେଖୁନ୍। ସିମେଣ୍ଟ କଲର ଏଟା ଗୁଟେ। ଏ ଦେଖୁନ୍, 5500। 5500 ଟଙ୍କା। ଦେଖୁନ୍। ଏଟା ଯେନ୍ ଦେଖିଥିଲା, ହେଟାର ମଡେଲ ର, ଲେକିନ୍ କଲର ଟିକେ ଟିକେ ଅଲଗା ଅଛେ। ଅଲଗା ଅଲଗା ଅଛେ, ହେଲା? ହଁ। ତାପରେ ଏ ଦେଖୁନ୍। କାହିଁ ଗଲା? ଇଏ ଦେଖୁନ୍। ଏକ ସେ ଏକ କଲେକ୍ସନ ପାଟ ଶାଢ଼ୀ ଘିନବାର୍ ଲାଗି ଚାହେବେ, ଯଦି ବିହା ବରପନର ଶାଢ଼ୀ ମାନେ ଦରକାର ବେଲେ, ଇନକି ଆସୁନ୍, ସବୁ ଶାଢ଼ୀ ଆପଣ ସମ୍ବଲପୁରୀ ଶାଢ଼ୀର କଲେକ୍ସନ ମିଲି ଯାସି ଆପଣ ମାନେ। ଏ ଦେଖୁନ୍। ଶସ୍ତା। ଏଟା ଗଲାପାଲି ଯୁଡ଼େ ଆଇଥିଲା। ହଁ। ଏଟାର ତିନ୍ ଲୋକ୍ ଥିଲେ। ଏଟା ଆଉ ଗୁଟେ ଆଇଯାଇଛେ। ଏଟା ଜଣା ବି ଯାଉଥିଲା, ଭିଡିଓ ଦେଖଲା କି ହେକା ପୁରା ସେ ସୁନା ବାଇ ଚମକୁଛେ କିନି ଶାଢ଼ୀଟା। ଏଟା ଦେଖୁନ୍, ଆଁଚଲ ଦେଖୁନ୍, ପୁତଲି କାମ ହେଇଛେ, ଦେଖୁନ୍, ବମକେଇ ର କାମ ବାଇ ଦିଶୁଛେ, ଦେଖୁନ୍, ଏଟା ହେଲା ତାର ଆଁଚଲ। ଆର ତାର ବଡି ଦେଖୁନ୍, ପୁରା ଚମକୁଛେ ଶାଢ଼ୀଟା। 5500 ଟଙ୍କା। 5500, କେନ୍ତି ଲାଗି ନା ନେବେ? ଗ୍ରୀନ ବର୍ଡର ବାଲା। ପୁରା ଗ୍ରୀନ ବର୍ଡର ବାଲା ଦେଖୁନ୍, ଯେନ୍ ମାନେ ବି ନେବେ। ତାପରେ ଏ ଦେଖୁନ୍। ଏତାର ଆଉ ଯୋଉଟେ ତିନିଟା କଲର ଅଛେ, ଦେଖାମା। ଦେଖାମା ଆଜିକା, ଆପଣ ୱେଟ କରିଥାଅ। ଏ ଦେଖୁନ୍। Just wait and watch. ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। 6800। ବଡି ଦେଖୁନ୍, 6800 ଟଙ୍କା ଦେଖୁନ୍। 6800। ମଝିନୁ ମାଛ ପଟେ ପଟେ ଫେର୍ ଅଛନ୍। ହଁ, ଏଟା ଆମେ ବନ୍ଧୁ ଆଣିଛୁ ଧରି ଧରା କରି। ପୁଷ ମାସ ଯେହେତୁ ଲାଗବା ଏଥର। ଦେଖୁନ୍। ଲାଗିଗଲା କାହିଁ ଆଜକା? ଏଇଟା ଆଁଚଲ। ଆର ତାର ବଡିଟା ଦେଖୁନ୍। 6800। 6800। ଏଇଟା ତାର ଅଲଗା କଲର, ଯାହାକେ ଯେନ୍ କଲର ପସନ୍ଦ ଲାଗବା। ଏ ଦେଖୁନ୍। ଏକ୍ସକ୍ଲୁସିଭ ପାଟ ଶାଢ଼ୀର ଭିଡିଓ, ଖାଲି ଆଜିକା ପାଟ ଶାଢ଼ୀ ଦେଖାବା, ଯେନ୍ କଟନ ଶାଢ଼ୀ କହୁଛୁ। 6800। ଗଲା କାଲି ଭିଡିଓ ଦେଖିଦେବେ। ଏଇଟା ଦେଖୁନ୍, ଆଁଚଲରେ କେନ୍ତା ମୟୂର ଅଛେ। ଆର ବଡିରେ ଦେଖୁନ୍, 6800 ଟଙ୍କାରେ ବହୁତ ଶସ୍ତାରେ ପାଟ ଶାଢ଼ୀ ମାନେ ଦେଖୁନ୍, ଯେନ୍ ମାନେ ଖୋଜୁଛନ୍। ତାପରେ ଏ ଦେଖୁନ୍। ଯେନ୍ କହୁଥିଲେ ଆଜକା। ଏତାର ସେ ଗ୍ରୀନ ଧଡ଼ି ବାଲା ଦେଖି। ଗ୍ରୀନ ଧଡ଼ି ବାଲା ଦେଖା ହେଇଥିଲା, ଯେନ୍ ଫେମସ। ଏଟା ଦେଖୁନ୍, ରେଡ୍ କଲରର ଧଡ଼ି ବାଲା। ଏ ଦେଖୁନ୍। ଏଟା ଫେର୍ ସପ୍ତା ଅଛେ? ସପ୍ତା ଅଛେ, ଦେଖୁନ୍। ଖତରନାକ ଦିଶୁଛେ, ଦେଖୁନ୍ ପୁରା। କେନ୍ତା ଦିଶୁଛେ, ଦେଖୁନ୍। ଏକ ନମ୍ବର ଲାଗୁଛେ ପୁରା ଏଟା। ହେଲା। ଏ 25-30 ହଜାର ଟଙ୍କା ପାଟ ପାଇ ଦେଇଛେ, ଦେଖୁନ୍। କେନ୍ତା ଦିଶୁଛେ, ଦେଖୁନ୍। 7300। ମାତ୍ର? ମାତ୍ର। ସପ୍ତା ଥାଇକି ଦେଖୁନ୍। ସପ୍ତା ଥାଇ କରି। 7300ରେ ମିଲି ଯାଉଛେ। ଗ୍ରୀନ ବର୍ଡର ବାଲା ଦେଖୁନ୍। ଗ୍ରୀନ ବର୍ଡର ବାଲା, ଏଟା ତ ଆଉ ପସନ୍ଦ ହେଇଛେ ଦାଦା। ଏ ଦେଖୁନ୍। ଯାହାର ଯେନ୍ କଲର ଚଏସ୍, ଯାହାର ଯେନ୍ କଲର ପସନ୍ଦ, ଆପଣ ମାନେ ଘିନି ପାରବେ। ଦେଖୁନ୍, ସପ୍ତା ବର୍ଡରର ମିକ୍ସ ପାଟ ଦେଖୁନ୍। ଏଟା ଗ୍ରୀନ ବର୍ଡର ବାଲା, ସେଟା ରେଡ୍ ବର୍ଡର ବାଲା। 7300 ଟଙ୍କା। 300। ଏତାର ଦୁଇ ପିସ୍ ଆଇଛେ ଗ୍ରୀନ ବର୍ଡର ବାଲା। ଗ୍ରୀନ ବର୍ଡର। ଜାନି କରି ମୁଇଁ ଦୁଇ ପିସ୍ ଆନିଛେ। ଡବଲ ଡିମାଣ୍ଡ ଯେହେତୁ। ହଁ, ଡିମାଣ୍ଡ ଯେହେତୁ ଅଛେ। ଏଟା ପହଲା ଭିଡିଓ ଛାଡୁନ୍ ସେ ଦେଖବେ, ଏଟା 10 ମିନିଟ ଭିତରେ ସବୁ ସରିଯିବା। ହେଲା। ତାପରେ ଆମେ ଗୁଟେ ଏଟା ଦେଖେଇ ଦଉ। ଦେଖେଇଦେମା। ଏନ୍ତା ଯେହେତୁ ଆମର ପାଖେ ଅଛେ। କଟନ ଟିସୁଟା। କଟନ ଟିସୁ ଆମର ରେମଣ୍ଡାର ପ୍ରଡକ୍ସନ ଏଇଟା, ଆମର ରେମଣ୍ଡାର ଇଏ ଘର ପାଖେ ଏଇଟା ବୁନୁଛନ୍, ଏଇଟା ହେଲା ତାର ଆଁଚଲ। ହେଲା। ଆର ତାର ବଡି ଦେଖୁନ୍। କେତେ ବଢିଆ ଦିଶୁଛେ ଦେଖୁନ୍, କଟନ ପାଟ। ଦେଖୁନ୍। ଏ ଦେଖୁନ୍, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଦେଖୁନ୍, ଟିକେ ଟିକେ ୱାର୍କ ବାଲା, ଟିକେ ଟିକେ। ଆପଣ ଏଇଟା ଯେ ବିଲ୍ ପସନ୍ଦ କରୁଛନ୍, ଆପଣ ଇତାର ଯେନ୍ କଲର କହଲେ ସେ କଲର ଦିଆଯିବା, ଲେକିନ୍ 10 ଦିନ ଟାକବାର୍ ଲାଗି ଆପଣ 10 ଦିନ ଟାକବାର୍ ଲାଗି ପଡବା, ଦେଖୁନ୍। ଆପଣ ଯେନ୍ କଲର କହବେ ସେ କଲର ଦିଆଯିବା। ସେ କଲର ଦିଆଯିବା। ଆଉ ଇତାର ରେଟ୍ ହଉଛେ 5300 ଟଙ୍କା। 5300 ଟଙ୍କା ଲେଖା ଦେଖୁନ୍, କଟନ ପାଟ। ଆପଣ ମିଲି ପ୍ଲେନ୍ ବର୍ଡର ବାଲା ନା ମିଲି ଯାଉଛେ 4500, 4600ରେ। ଲେକିନ୍ ଏଇଟା ନା ମିଲେ ଏଇଟା। ଅଧିକା କାମ ଅଛେ। ଏଇଟା ଅଧିକା କାମ ଅଛେ। ଆଉ ଏତାର ଆପଣ ଯେନ୍ କଲର କହବେ ସେ କଲର ଦିଆଯିବା। ଆପଣ ଆପଣଙ୍କର ଇଚ୍ଛା ହିସାବେ କଲର ହେବା ଏଇଟା। କଲର ଚଏସ୍ କରୁନ୍, ଆପଣ ପୁରା ମ୍ୟାଚିଂ କରୁନ୍। ଏ ଦେଖୁନ୍। ଏଟା ଦେଖୁନ୍, ମିକ୍ସ ପାଟଟେ ବାହାରଲା ନ, ଏଟା ବଡି କାମ ବାଲା, ଏଟା ଆଁଚଲ ଦେଖଲା। ଦେଖୁନ୍। ଆର ବଡି 8500। 8500 ଟଙ୍କା ଦେଖୁନ୍, ଧଡ଼ି ବି ଦେଖୁନ୍ କେତେ ବଢିଆ ଅଛେ। ଏଟା ମିକ୍ସ ପାଟ, ଲେକିନ୍ କ୍ୱାଲିଟି ଦେଖୁନ୍ ପୁରା ପିଓର ପାଟ ଲେଖେ ଅଛେ, 8500 ଟଙ୍କାରେ ଦେଖୁନ୍ ମିକ୍ସ ପାଟ। ତାରପରେ ଦେଖମା। ଏଟା ବି ମିକ୍ସ ପାଟ ହେ। କ୍ୱାଲିଟି ବାଲା ସବୁ ପାଟ ଦେଖମା, ମିକ୍ସ ଉପରେ। କ୍ୱାଲିଟି ବାଲା ଦେଖୁନ୍, ସବୁ ମିକ୍ସ ପାଟ ଦେଖମା। ଏଟାର ଆମେ ହାଫ ଟିସୁ ଦେଖାସୁଁ। ଆଜିକା ମିକ୍ସରେ ଆସିଯାଇଛି ଦେଖୁନ୍, କୋଣାର୍କ ଚକ, କୋଣାର୍କ ଚକ୍ର, କୋଣାର୍କ ମନ୍ଦିର। ହାଫ ଟିସୁରେ ଆମେ ଦେଖାସୁଁ। ଏଟା ଦେଖୁନ୍, ପିଓର ପାଟରେ। ମିକ୍ସ ପାଟରେ ଆସିଗଲାନ ଏଟା ଦେଖୁନ୍। ଆଉ ବଡିରେ ଦେଖୁନ୍। 9000 ଟଙ୍କା। ଜବରଦସ୍ତ ରେଟ୍ ଅଛି ଦେଖୁନ୍, ମାଛ ଧଡ଼ି ହେଇକରି ଦେଖୁନ୍, ମିକ୍ସ ପାଟ 9000 ଟଙ୍କାରେ ପାଇଯିବେ। ଏ ଦେଖୁନ୍। କେନ୍ତା କେନ୍ତା ପାଟ ମାନେ ଆଇଛେ ଖାଲି। ଆଜ ତ କ୍ୱାଲିଟି ଦିଶୁଛେ ସବୁ ପାଟ ଦେଖୁନ୍, ଯେନ୍ଟା ଦେଖବେ ହିଁ ପହଲା ସେଟା ମନ ଲାଗବା। ପୁରା ସୁନା ବାଗି ଚମକ ଅଛେ ଦାଦା ଏଟା। ପୁରା ସୁନା ବାଗିର ଆଉ। ଏଟା ହେଲା ତାର ଆଁଚଲ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍, ଗର୍ଜିୟସ୍ ଅଛେ ଦେଖୁନ୍, ପୁରା ଚମକ ବି ପୁରା ବହୁତ ବଢିଆ ଲାଗୁଛେ। 8500। 8500 ଟଙ୍କାର ଶାଢ଼ୀ ଦେଖେ ଦେଖୁନ୍, କେତେ କ୍ୱାଲିଟି ଦିଶୁଛେ ଦେଖୁନ୍, ପୁରା ନୂଆ ଡିଜାଇନ, ଯେନ୍ ମାନେ ବି ପିନ୍ଧବେ, ଫାର୍ଷ୍ଟ ଟାଇମ୍ ପିନ୍ଧବେ ଏଇଟା ଦେଖୁନ୍। ତାରପରେ ଦେଖମା, ଏଇଟା ଗୋଟେ ଦେଖୁନ୍, ହାଫ ହାଫରେ ଅଛେ। ଏ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ। ଫୁଲ ବର୍ଡର। ଫୁଲ ବଡିଟା ଦେଖୁନ୍। 8500। 8500 ଟଙ୍କା। ଏ ଦେଖୁନ୍, ନବକୁଠି। ଦେଖୁନ୍, ଏଟାର କଲର ମାନେ, ଏଟା କାଣା ଖୁଲି କରି ଦେଖାମା? ସବୁ ଭିଡିଓରେ ଦେଖା ହଉଛି, ନବକୁଠିର ବି। ଭିଡିଓରେ ଦେଖା ହଉଛି। ଫେର୍ ଏଟା ନୂଆ ଦୁଇ ପିସ୍ ଆଇଛେ। ନବକୁଠି 9000 ଟଙ୍କାରେ। 9000 ଟଙ୍କାରେ। ଗୁଟେ କୁଠିକେ 1000 ଟଙ୍କା। ଗୁଟେ କୁଠିକେ 1000 ଟଙ୍କା ବାବୁ। ଏଟା ମିକ୍ସରେ ଅଛେ, ଯାହାକୁ ଅର୍ଡର ଦରକାର। ନା ଆଜ୍ଞା, ତାର ରେଟ୍ ବଢ଼ିଛେ, 9200 ପଡ଼ବା। 9200 ପଡ଼ବା କେଁ? 9200 ପଡ଼ବା। ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଏଟା ନୂଆଟା ଆସିଗଲା ଫେର୍। ଇତାର ବ୍ଲାକଟା ଆଉଥିଲା। ହଲଦିଆଟା ଆନୁନ୍, ହଲଦିଆଟା ଆନୁନ୍ ବୋଲି ବହୁତ ମାନେ ଫୋର୍ସ କରୁଥିଲେ। ହଁ, ଏ ଦେଖୁନ୍, ଡିଜାଇନ ଚେଞ୍ଜ କରି କରି ଅନା ହେଇଛେ। ବଢ଼ିଆ ବଢ଼ିଆ ଲାଗୁଛେ, ଲହରୀ ଟାଇପର ଡିଜାଇନଟେ ଅଛେ ଦେଖୁନ୍। ଆଉ କ୍ୱାଲିଟି ଆଉ ଫିନିସିଂ, ଆଞ୍ଚଲ ହେଇଛେ କେଡ଼େ ସାଇଜର ଆଞ୍ଚଲ ଅଛେ ଦେଖୁନ୍, ଆଉ ବଡିଟା ଦେଖୁନ୍। 7000 ଟଙ୍କା। 7000 ଟଙ୍କାରେ ଯିଏ ନେବା ଏକା ବହୁତ ବଢ଼ିଆ ଦିଶବା। ଦେଖୁନ୍, ଶାଢ଼ୀଟା ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍, ଆଜିକା ପାଟ ଶାଢ଼ୀର ଭୟଙ୍କର କଲେକ୍ସନ ଆସିଗଲାନ। ଏଇଟା ବି ଦେଖୁନ୍, ସପ୍ଟାର ଦେଖୁନ୍, ମିକ୍ସରେ ବି ସପ୍ଟା ଧରିହେଲେ ଦେଖୁନ୍, ସେ ବଡିରେ କାମ ଥିଲା ଏଟା। ବି ତାର ଆଞ୍ଚଲ କାହିଁ ଗଲା? ଅଛି, ଅଛି, ଉଲ୍ଟା, ଉଲ୍ଟା ଚଉତି ଦେଇଛେ। ଉଲ୍ଟା ଚଉତା ହେଇଛେ। ଏଟା ଦେଖୁନ୍, ଆଞ୍ଚଲ ଆଉ ବଡି ଦେଖୁନ୍, ସପ୍ଟା ବାଲା ମିକ୍ସ ପାଟ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଅଛେ। କେତେ ବଢ଼ିଆ ଅଛେ ଦେଖୁନ୍। କେତେ ଫିନିସିଂ ଅଛେ, ଆପଣମାନେ ଘିନବାର୍ ଲାଗି ପାଇବେ। ଦେଖୁନ୍ କେତେ ବଢ଼ିଆ, ପୁରା ତଲେ ସପ୍ଟା, ଉପରେ ସପ୍ଟା, ଦୁହିରେ ସପ୍ଟା ଦେଇକରି ଇତାର ଦାମ 9200 ଟଙ୍କା। 9200 ଟଙ୍କା। ଦେଖୁନ୍, ଗୁଟେ ସପ୍ଟା ଦାମରେ ଦେଖୁନ୍, ଯୁଡ଼େ ସପ୍ଟା ବାଲା ମିକ୍ସ ପାଟରେ ପାଇଯାଉଛନ୍। ଆପଣମାନେ ଘିନବେ। ଦେଖୁନ୍, ଆଜିକା ଯେନ୍ ଯେନ୍ ଶାଢ଼ୀ ଦେଖା ହେବା ଆପଣ ଡବଲ ବର୍ଡର। ଡବଲ ବର୍ଡରର ମିକ୍ସ ପାଟ। ମିକ୍ସ ପାଟରେ ଡବଲ ବର୍ଡର। ଏ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ପୁରା କଲରଫୁଲ ଦିଶୁଛେ। 8800। 8800 ଟଙ୍କାରେ ଦେଖୁନ୍। ଏ ଦେଖୁନ୍, ବ୍ଲାକଟା। ଦେଖୁନ୍। ଇତାର ଡିଜାଇନ ଚେଞ୍ଜ କରାହେଇଛେ। ଇ ଡିଜାଇନ ଆସୁଥିଲା, ଏଟା ଡିଜାଇନ ଚେଞ୍ଜ କରାହେଇଛେ। ଡିଜାଇନ ଚେଞ୍ଜ କରାହେଇଛେ। ପ୍ରତ୍ୟେକ ହପ୍ତା ସବୁ ଦେଖୁନ୍ ଶାଢ଼ୀ ମାନେ ପୁରା ଅପଡେଟ୍ ହଉଛେ। ଦେଖୁନ୍। ଆପଣ ଭାବୁନ୍ ନାଇଁ, ଯେନ୍ଟା ରେଗୁଲାର ଯେନ୍ଟା ବେଶୀ ରନିଂ ସେ ଶାଢ଼ୀ ଆନସନ୍ ବାର ବାର, ନା ତ ପ୍ରତ୍ୟେକ ହପ୍ତା ଡିଜାଇନ ଚେଞ୍ଜ କରାହଉଛେ। ପାଟର ଦେଖୁନ୍ ନିଆଁ। 7000 ଟଙ୍କା। 7000 ଟଙ୍କା ଦେଖୁନ୍। ଆମର ମିକ୍ସ ପାଟ ଦେଖୁଛନ୍, ଆଗକେ ଫିର ପିଓର ପାଟ ଦେଖମା, ହାଫ ଟିସୁ ଦେଖମା, ଆପଣ ୱେଟ୍ କରିଥାଉନ୍, ବହୁତ କଲେକ୍ସନ ଆସିଛେ ଆଜକା। ଏ ଦେଖୁନ୍। ଏନ୍ତା କଲେକ୍ସନ ମାନେ ଭରିଛେ, ବହୁତ ଟେ ଆଇଛେ। ଏଟା ବି ଦେଖୁନ୍, ପୁରା କେତେ କାମ ହେଇଛେ, ଏଟା ହେଲା ଆଞ୍ଚଲ। 8500। ବଡି ଦେଖୁନ୍, 8500 ଟଙ୍କାରେ। ଦେଖୁନ୍, ଭରିଛେ, ଏନ୍ତା ଡିଜାଇନ ମାନେ ଭରିଛେ, ଦେଖୁନ୍। ଏ ଦେଖୁନ୍, ଏ ସବୁ ଡବଲ ବର୍ଡର ମାନେ ଦେଖୁନ୍। ଡବଲ ବର୍ଡର ମାନେ। କେତନି କେତେ ଅଛେ? କେତନି କେତେ ଅଛେ? କଲେକ୍ସନ ତ ଦେଖେଇ ନା ହୁଏ, ସବୁ ଗୁଟେ ଭିଡିଓରେ ଦେଖେଇ ନା ହୁଏ। ଆବେ ବେଲେ ନିଆ ନିଆ। ଏଟା ଗୁଟେ ନୂଆଟା ଆଇଛେ ଦେଖୁନ୍। ଏ ଦେଖୁନ୍। ଏଟା ନୂଆ ଆଇଛେ, କଲର ବି ନୂଆ ଆଇଛେ, ସପ୍ଟା ବାଲା ଡିଜାଇନ ହେଇଛେ ଦେଖୁନ୍। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଏଟା ପାଟ ଆଞ୍ଚଲ ହେ। ପାଟ ଆଞ୍ଚଲ ହେ। ପିଓର ପାଟର ଆଞ୍ଚଲ। ଏ ଦେଖୁନ୍। ବଡିଟା ଦେଖୁନ୍। 8500। 8500 ଟଙ୍କା, ପୁରା ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ, ଆଉ କଲର ବି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ତାପରେ ଆମେ ତ ଏଟା ମିକ୍ସରେ ଦେଖି ସାରିଲା, ଅରିଜିନାଲରେ ଗୁଡ଼ା ତାପରେ ଦେଖୁନ୍। ମିକ୍ସରେ ବହୁତ ଟେ ଅଛେ, ଏ ଦେଖୁନ୍, କେତେ ଅଛେ ଦେଖୁନ୍। ଆଉ ନୂଆ ଡିଜାଇନ କେନ୍ଟା ଆଇଛେ ଦେଖୁନ୍। ଏ ଦେଖୁନ୍, ନୂଆ ଡିଜାଇନ, ଏ ଦେଖୁନ୍, ଆଉ ଗୁଟେ ଏଟା ନୂଆଟା ଆଇଛେ ଦେଖୁନ୍। ମିକ୍ସ ଉପରେ। ମିକ୍ସ ଉପରେ ଏଟା। ପୁରା କ୍ୱାଲିଟି ଇଏ ପିଓର ବାଇ ଚମକ ଅଛେ ଦାଦା। ପିଓର ବାଗିର ପୁରା ଚମକ ଅଛେ, ଏ ଦେଖୁନ୍। କେନ୍ତା କେନ୍ତା ଡିଜାଇନ ମାନେ। ବଢ଼ିଆ ଲାଗଲା ଦାଦା, ମିକ୍ସ ପାଟର ଏଟା ଗୁଟେ ପୁରା ବହୁତ ବଢ଼ିଆ କଲେକ୍ସନ ଟେ ଅଛେ। ପୁରା ରହି ଯାଇଛି ଦା ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଯାର ବିହା ପର୍ପନ ଆଗକେ ଅଛେ, ଦେଖୁନ୍, ନେବେ ବେଲେ ଦେଖୁନ୍। 7000 ଟଙ୍କା। ଅଫିସିଆଲ ପ୍ୟାଟର୍ନ ଅଛେ, ଦେଖୁନ୍, 7000 ଟଙ୍କା, ଜବରଦସ୍ତ ଦିଶୁଛେ ଶାଢ଼ୀଟା। ସେ ବ୍ଲାକ ରେ, ଇତାର ବ୍ଲାକ ରେ ଦେଖା ହେଇଥିଲା, ବ୍ଲାକ ଆଉ ହ୍ୱାଇଟ। ଏ ଦେଖୁନ୍। ବ୍ଲାକ ଆଉ ଗ୍ରୀନ। ବ୍ଲାକ ଆଉ ଗ୍ରୀନ। 7000 ଟଙ୍କା। 7000 ଟଙ୍କା ଦେଖୁନ୍, ମିକ୍ସ ପାଟ। ଏଟା ବି କ୍ୱାଲିଟି ଦିଛେ, ଆଞ୍ଚଲ ବି ଦେଖୁନ୍ କେତେ କାମ ହେଇଛେ। ଆଉ ଏଟା ତ ଦେଖଲା ମିକ୍ସ ପାଟ। ମିକ୍ସ ପାଟ ବହୁତ ଟେ ଅଛେ, ଦେଖୁନ୍, ମିକ୍ସ ପାଟ ପୁରା ଭରିଛେ। ଦେଖୁନ୍, ହେଲା, ଏତ୍କି ମିକ୍ସ ପାଟ ଅଛେ ପହଲା। ତାପରେ ଦେଖମା। ଭିତରେ ଆହୁରି ଅଛେ ଭି। ଆଉ ତାପରେ ଆମେ ଦେଖମା, ଇହା ଯେନ୍ ଅରିଜିନାଲ ଦେଖମା। ଅରିଜିନାଲଟା ଦେଖମା। ତାପରେ ଆମେ ଦେଖମା, ଇହା ଯେନ୍ ଅରିଜିନାଲ ଦେଖମା। ପିଓର ପାଟ। ପିଓର ପାଟ। ଏ ଦେଖୁନ୍, ଆମେ ଆଜି ଜିନା ପାଟ। ଜିନା ପାଟରୁ ହିଁ ଷ୍ଟାର୍ଟ କରମା ଆଜି। ଏ ଦେଖୁନ୍। ଯେନ୍ଟା କି ସେଲିବ୍ରିଟି ପିନ୍ଧଲା ପାଟ ଶାଢ଼ୀ ଦେଖୁନ୍। କଲର ଜିନା ପାଟରୁ ଷ୍ଟାର୍ଟ କରମା। ଦେଖୁନ୍ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଇ କଲର ହିଁ ଜିନା, ତାର ମାନେ ଯେନ୍ ପିନ୍ଧିଥିଲେ, ଏଟା ଡିମାଣ୍ଡ ବି ବହୁତ ତାର। ଏଟା orange colour. Rama green. Rama green colour. Sky blue. ଚାରଟା କଲର ହେଇଛେ। ଚାରଟା କଲର ହେଇଛେ। ଚାରଟା କଲର ହେଇଛେ। ରେଟ୍ କାଣା ଆସବା? ଆମେ ଏଟା ଖୁଲି କରି ନା ଦେଖାବାର। ଏଟା 13,500 ରେ। 13,500 ଲେଖା। 13,500 ରେ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ। ଏଟା, ଏ ଦେଖୁନ୍। ହାଫ ଟିସୁରେ? ନୁହେଁ। ଲେକିନ୍ ହାଫ ଟିସୁ ବୋଲବି। ହାଫ ଟିସୁ ବର୍ଡର ଖାଲି ହେ। ହଁ। ବର୍ଡର ଖାଲି ଟିସୁ ବର୍ଡର ହେ, ଲେକିନ୍ ହାଫ ଟିସୁ ନୁହେଁ ହେ। ହଁ। ଆଞ୍ଚଲଟା ପିଓର ହେବା କେ, ପାଟରେ? ପିଓର, ପିଓର ପାଟର ହେ। ପାଟର ହେ, ଦେଖୁନ୍। ଖାଲି ବର୍ଡରଟା ହାଫ ଟିସୁ ଅଛେ। ହଁ, ଏ ଦେଖୁନ୍। ଏଟା ଗୁଟେ ଅଖଲିଆ କମ୍ବିନେସନର ଶାଢ଼ୀ ଦେଖିଲି ଫାର୍ଷ୍ଟ ଟାଇମ୍। ଦେଖୁନ୍। ଖାଲି ବର୍ଡରଟା ଟିସୁର ହେ। ବର୍ଡରଟା ଟିସୁର, ବଢ଼ିଆ କ୍ୱାଲିଟି ଅଛେ। ତାର ଦାମଟା କାଣା ଆସବା? ତାର ଦାମ ଆସବା 14,500 ଟଙ୍କା। 14,500 ଟଙ୍କା ଦେଖୁନ୍। ଏଟା ହାଫ ଟିସୁ ନୁହେଁ ସେ, ଖାଲି ବର୍ଡରଟା ଟିସୁ ହେ। ବନ୍ଦ କର। ତାପରେ ଦେଖମା, ଏ ଦେଖୁନ୍। ଏ ଦେଖ। ଇଟା ତ ଚମକ ଦେଖୁନ୍, ପୁରା କ୍ୱାଲିଟି ବାଲା ସାଇନିଂ ଅଛେ। ଆଞ୍ଚଲ ଦେଖୁନ୍, ବୈତ ବାଲା ଆଞ୍ଚଲ। ଆର୍ ବଡିରେ ଦେଖୁନ୍, ପୁରା ସାଇନିଂ ଟିକେ ଦେଖୁନ୍, ପିଓର। 13,500। କେତେ କହିଲେ? ସରି, 13,500 କହୁଛେ, 14,000। 14,000 ଟଙ୍କା। ଦେଖୁନ୍ ଇଟା, ଚମକ ଟିକେ ଦେଖୁନ୍ ଶାଢ଼ୀର, ପିଓର ପାଟର। ଆଉ ଗୋଟେ ବି ଦେଖୁନ୍। ଗ୍ଲେଜ ଅଲଗା ହଉଛେ। ଆଉ ବହୁତ ବଢିଆ ବଢିଆ ପାଟ ଶାଢ଼ୀ ମାନେ ଘିନି ପାରବେ, ତାଙ୍କର ଦୁକାନକେ ଆସନ୍। ଆଉ ଆଜିକା ଆମର ଗାଁର ମନ୍ଦିର ପ୍ରତିଷ୍ଠା। 14,000। ଏଟା ହେଲା ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, 14,000 ଟଙ୍କା। ପୁରା ଦୁଲହନ ଶାଢ଼ୀ କରବେ, ପିନ୍ଧାନି ଲାଗି ଶାଢ଼ୀ କରବେ, ସବୁଥିଲେ ବେଷ୍ଟ ବେଷ୍ଟ ଶାଢ଼ୀ ଇଟା ଦେଖୁନ୍। ବିହାଘରିଆରେ ଇଟା ମାନେ ହିଁ ଚଲସି। ଦେଖୁନ୍, ଇ ଶାଢ଼ୀ ମାନେ ଆପଣ ମାନେ ଘିନି ପାରବେ। ବେଷ୍ଟ କଲେକ୍ସନ ଦେଖୁନ୍, ମେରୁନ୍ ଧଡ଼ି ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। 15,000 ଏଟା। 15,000 ଟଙ୍କା ଦେଖୁନ୍। ଦେଖୁନ୍। କ୍ୱାଲିଟି ଦିଛେ, ଜବରଦସ୍ତ କ୍ୱାଲିଟି। ବାଲା ସବୁ। ଯେନ୍ ଶାଢ଼ୀ ମାନେ ଦେଖୁଛନ୍, ବାଉନିବାର ଲାୟକ ରଖିଛେ ଶାଢ଼ୀ ମାନେ। ଏ ଦେଖୁନ୍। ଆମେ ଦେଖୁଛାଁ ରେମଣ୍ଡା ଗାଁର ଗୁଲଶନ ମେହେର ଦାଦା ଘରୁ ସମ୍ବଲପୁରୀ ଶାଢ଼ୀ, ଆର୍ ତାଙ୍କର ଦୁକାନର ନାଁ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ସବୁ ଆଡ୍ରେସ୍। ଏଇଟା ଦେଖୁନ୍ ତ ଗୁଟେ। ଏଟା ମିକ୍ସ ପାଟ ହେ। ମିକ୍ସ ପାଟ ହେ। ମିକ୍ସ ପାଟ ହେ। ପିଓରରେ ବାହାରି ଗଲା। ପିଓରରେ ବାହାରିଛେ, ମୁଇଁ ବି ଚମକି ଯାଇଛେ, ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏ ଦେଖୁନ୍। ବଡିଟା ଏଇଟା ମିକ୍ସ ପାଟ ହେ। ମିକ୍ସ ଆଉ ପିଓରରେ ଫରକ ବହୁତ ରହେସି। ଦେଖୁନ୍ ଗ୍ଲେଜ। 8,500 ଟଙ୍କା। 8,500 ଟଙ୍କା ଆସବା। ଏଇଟା ମିକ୍ସ ପାଟ ହେ। ମିକ୍ସ ପାଟଟେ ଏଟା। ମୁଇଁ ବି ଚମକି ଗଲି, ଏଇଟା ଘାଲ ଲାଗି। ହେତ୍କି କ୍ୱାଲିଟି ଅଛେ, ସେ ତାର ପିଓରରେ ବି ଚଉତି ଦେଇଥିଲେ ଏଇଟା ଦେଖୁନ୍। ହଁ। ଏଇଟା ବି ମିକ୍ସ ହେ ଗୁଟେ। ଏଇଟା ବି ମିକ୍ସ ବାହାରି ଯାଇଛେ। ଦେଖୁନ୍। ଆମେ ଦେଖୁଛାଁ ଗୁଲଶନ ମେହେର ଦାଦା ଘରନୁ ବେଷ୍ଟ କ୍ୱାଲିଟିର ସବୁ ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ ମାନେ। ଆପଣମାନେ ବହୁତ ବଢ଼ିଆ ଦୁକାନଟିଏ, ଆପଣମାନେ ଯଦି ବିହା ବରପନ ଲାଗି ଘିନବାର୍ ଲାଗି ଚାହୁଁଛନ୍ ବେଲେ ତାଙ୍କର ଦୁକାନକେ ଆସିକରି ଘିନା ଘୁନି କରୁନ୍। ବହୁତ ଶସ୍ତା ଶସ୍ତା ଦାମରେ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ତାଙ୍କର ଦୁକାନେ ମିଲି ଯାଉଛେ। ଏଟା ହେଲା ଦେଖୁନ୍। 14,000। ଆଉ ବଡିଟା ଦେଖୁନ୍, ଏଟା ବି ନୂଆ ଡିଜାଇନ ହେଇଛେ ନା ଦାଦା? ପୁରା ନୂଆ ଡିଜାଇନ ଏଟା ଦେଖୁନ୍। 14,000 ଟଙ୍କା। ପଦ୍ମ ଫୁଲ। ଆଉ ଧଡ଼ିଟା ଦେଖୁନ୍ କେତେ ଫିନିସିଂ ଅଛେ। 14,000 ଏଟା। 14,000 ଟଙ୍କା। ତାପରେ ଦେଖମା, ଏ ଦେଖୁନ୍ ଗୁଟେ। ଆମେ ଏଥର ମିଡିୟମ ରେଞ୍ଜର ସବୁ ଦେଖାମା। ବଡ଼ଟା ନା ଦେଖୁନ୍। ଯେହେତୁ ବିହାଘରିଆ ସିଜନ ବେଶୀ ଡିମାଣ୍ଡ। ଏ ଦେଖୁନ୍। ଦୁଲହନ ମାନଙ୍କର ଲାଗି ନେସନ୍। ଏ ଦେଖୁନ୍। ବିହା ପର୍ବ ପିନ୍ଧବାର୍ ଲାଗି ଦେଖୁନ୍, ବହୁତ ଡିମାଣ୍ଡିଂ ଯେନ୍ଟା ଚଲସି, ଏଟା ଆଞ୍ଚଲ। ଆଉ ବଡି ଦେଖୁନ୍, ଟେରାକୋଟାର ୱାର୍କ। 14,000। 14,000 ଟଙ୍କା। ଏଥର ସବୁ ନୂଆ ନୂଆ ଡିଜାଇନ। ଯେନ୍ ଯେନ୍ଟା ଦେଖା ଯାଉଛି ପୁରା 80ରୁ 90% ସବୁ ନୂଆ ଡିଜାଇନ। ନୂଆ ଡିଜାଇନ। ଆଉ ବାକି ଯେ ଡିଜାଇନ ମାନେ ବି ସବୁ ଅଛେ, ଆପଣ ମାନେ ସେଟା ଘରକେ ଆଇବେ ବେଲେ ଦେଖି ପାରବେ। ମୋଟୁ ପତଲୁ ଶାଢ଼ୀ। ମୋଟୁ ପତଲୁ ଶାଢ଼ୀ ଦେଖୁନ୍। ଲେକିନ୍ ଇତାର ନାଁ ହେ। ଇତାର ନାଁ ମାନେ ଚିହ୍ନା ନାଁ। ଚିହ୍ନା ନାଁ ମୋଟୁ ପତଲୁ। ମୋଟୁ ପତଲୁ ଶାଢ଼ୀ। ଶାଢ଼ୀ ହେନ୍ତା ବଲସନ୍ ଏଟା। ହଁ। ଏଟା ବି ବହୁତ ଶାଢ଼ୀର ନାଁ ମୋଟୁ ପତଲୁ। କଲର ବି ଦାଦା ବଢ଼ିଆ ଦେଇଛେ ଶାଢ଼ୀର। ପିଚ୍ କଲରରେ। ଏତାର ଦାମ ଆସବା 14,500। 14,500 ଟଙ୍କାରେ ଦେଖୁନ୍, ବହୁତ ଜବରଦସ୍ତ ଦିଶୁଛି ଶାଢ଼ୀଟା। ତାରପରେ ଏଟା ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ବି। ଟେରାକୋଟାର ଏଟା ଅଛି। ଚକୋଲେଟ କଲରରେ ଅଛି। ଚକୋଲେଟ କଲରରେ ଅଛି, ଦେଖୁନ୍। ଦେଖୁନ୍। ଆଞ୍ଚଲ ତ ପୁରା ଜବରଦସ୍ତ ଲାଗୁଛେ। ଏ ଦେଖୁନ୍। ଆଉ ବଡିଟା ଦେଖୁନ୍, ବହୁତ ଶସ୍ତା। 13,500। 13,500ରେ ଦେଖୁନ୍, କ୍ୱାଲିଟି ଦେଖୁନ୍ ଶାଢ଼ୀର, ଆଉ ଲେଭେଲ ଟିକେ ଦେଖୁନ୍। ଏ ଦେଖୁନ୍ ଗୁଟେ। ଏଟା ଯେନ୍ ଆମେ ଦେଖେଇଥିଲା ନାଇଁ? ହାଁ? ମିକ୍ସରେ? ମିକ୍ସରେ ଯେନ୍ ଦେଖେଇଥିଲା, ତାରନୁ ବହୁତ ଅଲଗା ଅଛେ, ଇଟା ଅଛେ। ଓହୋ ହୋ, ଧଡ଼ି ମାନେ ବି ଅଲଗା ଅଛେ, ତାର ସବୁ ଅଲଗା ଅଛେ। ଏ ଦେଖୁନ୍। ଚକ୍ର ଖାଲି ତାର ଅଛେ। ଏ ଦେଖୁନ୍। ଏଟା ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍। ଆଉ ଫୁଲ ବଡି ଦେଖୁନ୍। ମେହେନ୍ଦି ଧଡ଼ି ଆଞ୍ଚଲ। ଏ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, ଚକ୍ର ମାନେ ଥାଇକରି, ହରିଣ ଥାଇକରି ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା ଦେଖୁନ୍। ହେଲା। ଜବରଦସ୍ତ। ଇତାର ଦାମଟା କାଣା ଆସବା? 15,000। 15,000। ପୁରା ନୂଆ ଡିଜାଇନ ହେଇଛେ ଏଇଟା ଦେଖୁନ୍, ଆପଣ ମାନେ ଘିନବାର। ଏ ଦେଖୁନ୍ ଗୁଟେ। ଆଉ ଆଜିକା ପ୍ରାୟ ସବୁ ନୂଆ ନୂଆ ଡିଜାଇନ ଦେଖା ହଉଛି ଦେଖୁନ୍। ଏ ଦେଖୁନ୍। ଏଇଟା ତ ଏକା ଦିଶୁଛେ ଶାଢ଼ୀ। ଏ ଦେଖୁନ୍। ଏଇଟା ଯେନ୍ ମାନେ ବାଉନୁଛନ୍, ଏଇ ଶାଢ଼ୀ ଦେଖିଦେଲେ କି ଆଉ ତାକର ତାର ଆଞ୍ଚଲ ବି ଦେଖୁନ୍। ବାଉନି ବି ନା ପାରନ୍, ଏଇଟା ହେଲା ଆଞ୍ଚଲ। ଦେଖୁନ୍। ଆଉ ବଡି ଦେଖୁନ୍, ପୁରା ଗୁଟେ ପୁରା ଅଫିସିଆଲ। 15,500। 15,500। ପୁରା ଏଇଟା ଅଫିସ, ମାନେ ଅଫିସ ପିନ୍ଧି କରି ଯିବାର ଲାଗି। ଅଫିସ ପାତି ଯିବାର ଲାଗି ଦେଖ, ମାନେ ଯେନ୍ ସପ୍ତା ମାନଙ୍କର କାମ ହେଇଛେ ଟିକେ ଦେଖୁନ୍, ଛୋଟ ଛୋଟ ସପ୍ତାର ପୁରା କ୍ୱାଲିଟି ଦିଶୁଛେ ଏକା ଦେଖୁନ୍। ରେଟ୍ ବି ବହୁତ ଶସ୍ତା ଅଛି, ଆପଣ ମାନେ ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ନୂଆ ନା ଏଇଟା ଆପଣଙ୍କର ଆଗରେ ଦେଖୁଛନ୍ କେନେ ସୂତା ଖୁଲୁଛେ। ଇହାନି ଏଇଟା ପହଞ୍ଚୁଛେ, ବୁନକର ମାନେ ଆନିକରି ଆନି ଜମା ଦେଇକରି ଯାଇଛନ୍। ଏ ଦେଖୁନ୍। ପେରେ ପେରେ ଡିଜାଇନରେ ଦେଖୁନ୍, ଇଟା ବି ତାର ଅଲଗା ଡିମାଣ୍ଡ, କଲସ ବାଲା ଶାଢ଼ୀ। ଏଟା କଲସ ବାଲା ଅଲଗା ଡିମାଣ୍ଡ ଏଟା। ତାର ଆଞ୍ଚଲ ଏଟା ବହୁତ ଦିନୁ ଚଲତି ଲାଗୁଛେ, ଇହାନି ବି ତାର ଡିମାଣ୍ଡ କେବେ। 17,000। 17,000 ଟଙ୍କା। ଦେଖୁନ୍। ଏ ଦେଖୁନ୍। କେତନି କେତେ କଲେକ୍ସନ ଅଛେ, ଆମେ ତ ସବୁ ତ ଦେଖେଇ ନା ପାରୁ, ଆପଣ ମାନେ ଆବେ ବେଲେ ସବୁ କଲେକ୍ସନ ଦେଖି ପାରବେ। ଏଇଟା ବି ଦେଖୁନ୍, ଇହାନି ପହଞ୍ଚିଛି, ଦେଖୁନ୍, ସୂତା, ଚାରଟା ସୂତା ଖୁଲଲେ ନା। ଏ ଦେଖୁନ୍, 15,000। 15,000, ଏଇଟା ବି ପୁରା ନୂଆ ଡିଜାଇନ। ଏଇଟା ହେଲା ତାର ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଦେଖୁନ୍। ଜବରଦସ୍ତ। ପାଟ ତ ବହୁତ ଟେ ଅଛି। ଦେଖୁନ୍। ତ ଆଜିର ଲାଷ୍ଟ କଲେକ୍ସନ କେନ୍ତା ଦାଦା? ହଁ, ଏଟା ଲାଷ୍ଟ କଲେକ୍ସନ। ହାଫ ଟିସୁରେ ଅଛେ। ହାଫ ଟିସୁ ଉପରେ ଅଛେ। ବାକି ହାଫ ଟିସୁ ଭିଲ୍ ବହୁତଟେ ଅଛେ। ବହୁତଟେ ଅଛେ, ଲେକିନ୍ ନା ଦେଖା ହବାର। ନା ଦେଖା ହେଇ, ଦେଖୁନ୍, ଲାଷ୍ଟ ପିସ୍‌ଟେ ଏଟା ଖାଲି ଦେଖା ହଉଛେ। ଦେଖା ହଉଛେ। 16,500 ଟଙ୍କା। 16,500 ଟଙ୍କାରେ ଦେଖୁନ୍, ହାଫ ଟିସୁ ଟେରାକୋଟା ଡିଜାଇନ ଅଛେ। ବହୁତ ବଢ଼ିଆ କଲେକ୍ସନ ଲାଗଲା ଆଜିରଟା। ପୁରା 80ରୁ 90% ପୁରା ନୂଆ ନୂଆ ଡିଜାଇନ ଦେଖାଲେ, ଆର୍ ଯେନ୍ ଯେନ୍ ଡିଜାଇନ ଦେଖାଲେ, କେନ୍ସିଟା ବାଉନିବାର ଲାୟକ ରହେନ। ଆପଣମାନେ ସାଙ୍ଗେ ସାଙ୍ଗେ ପସନ୍ଦ କରବେ, ଆର୍ ରେଟ୍ ବି ବହୁତ ଶସ୍ତା ଅଛେ। ଜଲଦି ଜଲଦି ଆସୁନ୍, ତାଙ୍କର ଦୁକାନୁ ଘିନିକି ନେବେ। ଆଉ ଆପଣଙ୍କୁ ଫେର୍ କହି ଦଉଛେଁ, ସମସ୍ତଙ୍କୁ ନିଓତା ରହେଲା, ରାମଚଣ୍ଡୀ ମନ୍ଦିର ଆଜିକା ପ୍ରତିଷ୍ଠା ମହୋତ୍ସବର ଆଜି ଲାଷ୍ଟ ଦିନ, ଆପଣମାନେ ଆସୁନ୍ ଆଉ ଯାତ୍ରା ଦେଖିକରି ବି ତାଙ୍କର ଦୁକାନକେ ବି ଆସିକରି ବୁଲି ବୁଲା କରି ବି ଯାଇପାରବେ। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।